ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, good morning, welcome back to my channel Rubia Sambalpuri vlog. Friends, ଆଶା କରୁଛେ ମା ସମଲେଇ ଆପଣଙ୍କୁ ସମସ୍ତଙ୍କୁ ବହୁତ ଭଲରେ ରଖିଥିବେ। ଆମେ ବି ସମସ୍ତେ ଭଲରେ ଅଛୁ। ଆଉ ଆଜିର ଗୁଟେ ନୂଆ ଫ୍ରେଶ୍ ଭ୍ଲଗ୍‌କେ ଆପଣମାନକେ ସମସ୍ତଙ୍କୁ ୱେଲକମ୍ ଜଣାଉଛେଁ। ତ ଫ୍ରେଣ୍ଡ, ଷ୍ଟାର୍ଟ କର୍ମା ଆଜିର ଭ୍ଲଗ୍‌ଟା। ଆଜି ଆମ ଘରେ କାଣା କାଣା ହଉଛେ ଯେ ସେଟା ମୁଇଁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆର୍ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଯଦି ଭଲ ଲାଗ୍ବା ଲାଇକ୍ ସେୟାର କରିଦେବେ। ତ ଫ୍ରେଣ୍ଡସ୍, ଚାଲୁନ୍ ଷ୍ଟାର୍ଟ କର୍ମା ଭ୍ଲଗ୍‌ଟା। ଆଉ ଇହାଦେ କି ମୁଇଁ ଏଇଟା ଗାଧିକି ଆସିକି ମାଖି ସାରିଲିନ ଆଉ ଭିଡ଼ିଓଟା ଷ୍ଟାର୍ଟ କରିଦେସି ବୋଇଲି, ଆଉ ଏଇଟା ଷ୍ଟାର୍ଟ କଲି। ତ ଚାଲୁନ୍ ଦେଖମା ଆଉ ଆମର୍ ଘରେ କାଣା କାଣା ହଉଛେ, କାଣା ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି, ଯାହା ବି ହେବା। ଆଉ ଆଜି ନିକେ ମାଛର ଗୁଟେ ରେସିପି ବି ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଚାଲୁନ୍ ଷ୍ଟାର୍ଟ କର୍ମା ଭ୍ଲଗ୍‌ଟା। ଦେଖୁନ୍, ଏଟା ଆଜ୍ଞା ଶୁଇଛନ୍, ବେଲେ କିନି ଆଜି ବାବୁର ଛୁଟି କିନି ସଣ୍ଡେ, ତ ସେଥିର୍ଲାଗି ଆଜ୍ଞା ବି ନି ଉଠନ୍ ତାଲ୍। ଆଉ ବାବୁ ଇହାଦେ ଜଷ୍ଟ ଉଠଲା, ଆଉ ଇହାଦେ 8 ବାଜିଲାନ। ଆର୍ ଦେଖୁନ୍, ଏଟା ମୁଇଁ ଇନର୍ ପୂଜା ବି ସାରିଦେଲିନ। ଏଟା ଛୋଟ ଛୋଟ ଗଛ୍ ମାନେ ହେଇଛେ ବେଲେ, ମହାପ୍ରଭୁଙ୍କୁ ଛାଇ ହଉଛେ କିନି, ତ ସେଥିର୍ଲାଗି ନାଇଁ ଘିଚିବାର୍‌କେ। ଆଉ ଦେଖୁନ୍, ବାବୁ ଆର୍ ବାପା ପାର୍କେ କରୁଛନ୍ ବ୍ରସ୍ ସେୟାର। ଆଉ ଯାଉଁ ଯିମା ଘରକେ ଏଥର, ଆପଣମାନକେ ଫେର୍ ଦେଖଉଛେଁ। ଆର୍ ତ ଦେଖୁନ୍, ଏଇଟା ହଉଛେ ଆଜିର ଆମର ଜଲଖିଆ ଇଟଲି। ଏଇଟା ସାନ ବାବୁ ଲାଗି ଅନା ହେଇଛେ ଆଉ ସିଙ୍ଗଡ଼ା ବରା ଆମର ଲାଗି ଅନା ହେଇଛେ। ଆର୍ ଆଜ୍ଞା ଆର୍ ବାପା ଯିବେ ମାଛ ନେଇ ଇହାଦେ। ତ ସେଟା ଆନଲେ ମୁଇଁ ଆପଣମାନକେ ଦେଖାମି କେନ୍ତା କି ରାନ୍ଧମୁ ଆମେ ଯେ। ଆଉ ସେଥିର୍ଲାଗି ମୁଇଁ ମସଲା ଏଇଟା ରେଡ଼ି କରିଦଉଛେଁ। ଆଜି ବେସର କରମୁ, ତ ସେଥିର୍ଲାଗି ମୁଇଁ ନେଇଛେଁ 1.5 ଚାମଚ ସୁରଷୋ ଆର୍ 1 ଚାମଚ ଜିରା ଆଉ ମିର୍ଚା। ତ ଟିକେ ଗ୍ରାଇଣ୍ଡିଙ୍ଗ କରିଦେମା ଆଉ ଲେସୁନ୍ ଗୁଟେ ମୁଡ଼ା ହେବା। ଆର୍ ଏଇଟା ଦେଖୁନ୍ ମାଛ, ଏହାଦେ ଏଇଟା ଧୁଇମି। ଆନଲେନ ମାଛ, ତ ଏଇଟା ଧୁଇ ଦଉଛେଁ। ତମେ କାଁ ଆଣିଛ ବାବୁ? ପିକ୍ଚର। ତ ଦେଖୁନ୍, ଏଇଟା ମାଛ ଧୁଇକି ଆନଲିନ, ଆଉ ଏଥିରେ ନୁନ୍ 1 ଚାମଚ ଆଡ଼୍ କର୍ମା, ଆଉ ହଳଦୀ 1 ଚାମଚ, ଆଉ କଲର୍ ପାଉଡ଼ର। ତ ଚାଲୁନ୍ ରାନ୍ଧମା ମାଛ, ଆଉ ସେଟା ବାରିଆଡ଼େ ରାନ୍ଧମା। ତ ଚାଲୁନ୍ କେନ୍ତା କି ରାନ୍ଧୁଛେଁ ଯେ ଆପଣମାନକେ ଦେଖଉଛେଁ। ଆର୍ ଆପଣମାନେ ଏନ୍ତା କି ରାନ୍ଧବେ ଯଦି ଭଲ୍ ଲାଗ୍ବା ବେଲେ ବହୁତ ଟେଷ୍ଟି ଲାଗ୍ସି। ତ ଏଇଟା ବାହାରେ ଗ୍ୟାସ୍‌ରେ, ଏଇଟା ଆମେ ଛୋଟେ ଗ୍ୟାସ୍ ରଖିଛୁଁ, ଆଉ ଏଥିରେ ମାଛ ମାଂସ ସବୁ ରାନ୍ଧସୁଁ ବାରିଆଡ଼େ। ବେଲେ କିନି ଘରେ ମାଛ ରାନ୍ଧବି ବେଲେ ନି କେଁ ପୁରା ଘର ଯାକର ବାସ୍ନା ହଉଥିସି ନ 2 ଦିନ ତକ୍, ତ ସେଥିର୍ଲାଗି ଏଇଟା ଛୋଟ ଗୁଟେ ଆନିଛୁଁ, ଆର୍ ସବୁ ଇନେ ଏକା ରାନ୍ଧୁଛୁଁ ମାଛ ମାଂସ ଯାହା ହେଲେ, ବେଲେ ନି କେଁ ଘର ବି ବାସ୍ନା ନାଇଁ ହେବାର୍‌କେ। ଦେଖ, ପାଣି ପଡ଼ଲା କେଁ ଯେ? ତ ଫ୍ରେଣ୍ଡ, ସେଟା ମୁଇଁ ଛାନି ଦଉଛେଁ ମାଛକେ ତେଲ୍ ଦେଇକି କଢ଼େଇରେ। ଆଉ ବେଶୀ ନି ଛାନୁ, ଟିକେ କମ୍ ଛାନମା, ତେଲ୍ ଛିଚରୁଛେ କି ନି ବେଲେ ଛେତ୍କା କଢ଼େଇ, ତ ସେଥିର୍ଲାଗି ଏଇଟା ଟିକେ ଏନ୍ତି ଦଉଛେଁ। ତ ଫ୍ରେଣ୍ଡ, ମୁଇଁ ସବୁ ମାଛକେ ଛାନି ଦେସି, ଆର୍ ଫେର୍ ଆପଣମାନକେ ଦେଖଉଛେଁ କେନ୍ତା କି ରାନ୍ଧୁଛେଁ ଯେ। ସରିଗଲାନ, ଆଉ କମ୍ ଅଛେ, ଆଉ ଥରେ ନ ହେବାତେ। ମତେ ପିକ୍ଚରଟେ ଉଠେଇ ଦେ। ଆଉ ଏଠା ନିକେ ତରକାରୀ ରାନ୍ଧବାର୍ ଲାଗି ସବୁ ରେଡ଼ି କରିଦେଇଛେଁ। ଟମାଟୋ ଦୁଇଟା କାଟିଛେଁ ବଡ଼ ବଡ଼ଟା, ଉଲି ଦୁଇଟା, ଆଉ ସୁରଷୋ ଜିରାଟା ବଟା ହେଇକି ଅଛେ। ତ ପହଲା ତେଲରେ ସୁରଷୋ ଟିକେ ଏଡ଼୍ କରିଦେମା, ଆଉ ତାପରେ ଉଲି ଏଡ଼୍ କରିଦେଇକି ଭାଜ୍ମା ଏଟା। ଦେଖୁନ୍, ହେଇଗଲାନ ଭାଜି। ଆଉ ତାପରେ ଏଥିରେ ଏଡ଼୍ କର୍ମା ପାତଲ ଘଣ୍ଟା। ଆଉ ପାତଲ ଘଣ୍ଟାକେ ବିଲବାର୍ ତକ୍ ଭାଜ୍ମା। ଦେଖୁନ୍, ପାତଲଘଣ୍ଟା ହେଇଗଲାନ ଭାଜି। ଆର୍ ତାପରେ ଆମେ ଏଥିରେ ଏଡ଼୍ କର୍ମା ଯେନ୍ ଜିରା ସୁର୍ଷୋକେ ବାଟିକିନି ରଖିଥିମା କାଁ, ସେଟାକେ ଏଡ଼୍ କରିଦେମା। ତ ପହଲା ଏଡ଼୍ କର୍ମା ହଲ୍ଦି। ତାପରେ ଇଥିରେ ଏଡ୍ କରିଦେମା ନୁନ୍, ଆଉ ଯେନ୍ଟା କି ମୁଇଁ ଦେଲା ବେଲେ କଟି ଯାଇଥିଲା ଭିଡିଓ, ତ ନାଇଁ ଦେଖିନ। ତାପରେ ଇଥିରେ ଏଡ୍ କରିଦେମା ମସଲା, ଆଉ ଭାଜମା ଟିକେ ଏଇଟା ତେଲ୍ ବାହାରବାର୍ ତକ୍। ତାରପରେ ଆମେ ଇଥିରେ ଏଡ୍ କର୍ମା ଟିକେ ଚିକେନ୍ ମସଲା, ପୁରା ଟିକେ ନ। ଆଉ ଇଟା ଭାଜମା। ରେଡ଼ି ହେଇଗଲା ଆମର୍ ମସଲା, ତେଲ୍ ବାହାରଲାନ ଦେଖୁନ୍। ଆର୍ ତାରପରେ ଆମେ ଇଥିରେ ଏଡ୍ କର୍ମା ପାଣି ଆଉ ମାଛକେ ଏଡ୍ କର୍ମା। ଆଉ ଇ ପାଣି ଫୁଟବା ଟିକେ, ତାପରେ ଆମେ ଏଥିରେ ମାଛ ଏଡ୍ କର୍ମା। ଏଟା ସବୁ ମାଛକେ ମୁଇଁ ଏଡ୍ କରିଦେଲିନ, ବେଲେ ଯେତେ ମାଛ ସବୁ ଏଡ୍ ହେଇଗଲା। ତାପରେ ଏଇଟା ଫୁଟବା ଟିକେ ଭଲ୍ କରି। ଚାଉଲ୍ ବୁତରେଇକି ରଖିଥିଲେ ହେବା। ଆଜି ଗୁଣ କରିକି ପୂଜା ନି କରୁ କାଏଁ ଯେ? ଖାଲି ଖାଏମା ହେବା ଯେ। ଦେଖୁନ୍, ହେଇଗଲାନ ରେଡ଼ି ଆମର୍ ତରକାରୀ। ଆଉ ତାପରେ ଏଥିରେ ଏଡ୍ କରିଦେମା ଧନିଆ ପତର୍। ଆଜ୍ଞା ଖାଉଛନ୍ ନିଆଡ଼େ ଇଟା ଜଲଖିଆ, ଆଉ ବାବୁ ଖାଉଛେ ପଖାଲ୍ ଆର୍ ମାଛ୍ ଭଜା। ହେଲେ ମାଛ୍ ଭଜା ବହୁତ ଦିନ ନି ଖେତେ କିନି, ତାକେ ଖାବାର୍ ଲାଗି ବହୁତ ଇଚ୍ଛା ଲାଗିଗଲା ପଖାଲ୍ ସାଙ୍ଗେ, ତ ଏଇଟା ତାକେ ପଖାଲ୍ ଦେଇଛେଁ। ମାଛ ଥୁଆ ହେଇଛେ, ଆର୍ ସେ ଭାତ ଖାଇ ସାରଲାନ। ତମର୍ ଲାଗି କେନ୍ତା ହଉଛେ ଖାବାର୍ ଲାଗି? ହାଁ? ମୁଇଁ ଟିକେ ଉଣ୍ଡିସି, ତାପରେ କପଡ଼ା ଶୁଖାମି। କପଡ଼ା କାଚି ଦେଇଛେଁ। କପଡ଼ା କଥା ବଡ଼ ଜିନିଷ୍ ଜାଣିଛୁ। ତ ଫ୍ରେଣ୍ଡସ୍, ଆମର୍ ରନ୍ଧାବଢ଼ା ସବୁ ସରିଗଲାନ, ଆଉ କାଣା କାଣା ହେଇଛେ ଆପଣମାନକେ ଦେଖେଇ ଦଉଛେଁ ଟିକେ। ଆଉ କପଡ଼ା ନିକା କାଚି କୁଚାକି ରଖିଦେଇଛେଁ, ନାଇଁ ଶୁଖାବାର୍ ତାଲ୍, ତ ସେଟା ଶୁଖାମି। ପହେଲା ଆପଣମାନକେ ଟିକେ ଦେଖେଇ ଦଉଛେଁ। ଏଟା ହଉଛି ଭାତ। ଓ ଡାଲି। ଆଉ ସିଝା ବାବୁ ହରିକେ ଖାଇବେ। ଆଉ ତଲେ ଅଛି ମାଛ। ଯାଏସି ସିଆଡ଼େ କପଡ଼ା କୁପଡ଼ି ସବୁ ଅଛି, ଶୁଖେଇ ଦେସି ଆଉ ଫେର୍ ଆଏସି, ଆପଣମାନଙ୍କର ସାଙ୍ଗେ କଥା ହେମା। ବୋଇଲେ ଆଜି ବେଶୀ କପଡ଼ା ନା ଥାଇ, ଖାଲି ବାବୁଟା କାଚମି ବୋଲି କାଚିଥିଲି, ନା ତ ନା କାଚିଥିଲେ ବି ସରତି ଜଲ୍ଦି ଥା। ଏହେଦେ ନିକା ସରିଗଲା କପଡ଼ା ଶୁଖା, ଆଉ ଯା ଯିମା ଫେର୍। ମିଟୁ, ମିଟୁ, ମିଟୁ। ବାସି ଭାତ ଖାଇ ସାରଲା, ଉହେଲା ନୁନ୍ ଭାତ ଖାର୍ ବୋଇଲା ଶୁଇଛେ। ନା, ମାଛ ଭାତ। ମାଛ ଭାତ ଖାଇଲୁ? ମୁଁ ଉଲି ଭାତ ବୋଲୁଥିଲି। ବାବୁ। ଇହାଦେ ହେଇଗଲାନ ଆମର୍ ଖାଇବାର୍ ଟାଇମ୍, ଆଉ ଇଟା ବାଢୁଛେଁ ମୁଇଁ ମାଛ। ଆଉ ତାର୍ ଲଗେ ନିକେ ବହୁତ ବଢ଼ିଆ ଦିଶୁଛେ ଆଉ ବାସ୍ନା ବି ଭଲ୍ ଆସୁଛେ। ଆପଣମାନେ ଯଦି ଖାଇବେ ବୋଲେ ଆମର୍ ସାଙ୍ଗେ ଜଏନ୍ କରୁନ୍, ଖାଏମା। ଆଉ ଫ୍ରେଣ୍ଡସ୍, ଆଜିର୍ ଭ୍ଲଗ୍ ମୁଇଁ ଏତ୍କିରେ ରଖୁଛେଁ। ଆମେ ଫେର୍ ଭେଟ୍ ପଡ଼୍ମା ଗୁଟେ ନୂଆ ଭ୍ଲଗ୍ରେ। ତ ହେତେବେଲେ ଲାଗି ରହୁଛେଁ, ନମସ୍କାର, ବାଏ ବାଏ।